ଫ୍ରେଣ୍ଡସ୍, ନମସ୍କାର। ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ। ଆଉ ଇହାଦେ ଟାଇମ୍ ହେଇଗଲାନ, କେତେ ଟାଇମ୍ ହେଇଛେ? ହଁ, 3 ବଜବା। ଆଉ ଏଇଟା ରାତି ହେଇଛେ, ଆଉ ତାର୍ ବାପା ତ ଆଜ୍ ନି ଆସେ। ବୁଲବୁଲ ଶୁଇଛେ। ରାତିରେ 2:30 ବଜେ ମୁଇଁ ଭିଡ଼ିଓ ବନଉଛେଁ। ମତେ ଝୁମାନ୍ ଲାଗଲା। ତାର୍ ବାପା ଆସ୍ବେ କହିଲେ, ନି ଆସ୍ଲେ। ଫୋନ୍ କରିଥିଲେ, ବିଜିରେ ଅଛେ, ନି ଯାଏ, ପେଟ୍ରୋଲିଂ ଡ୍ୟୁଟି ଅଛେ ବୋଇଲେ, ନି ଆସ୍ଲେ। ଆଉ ବହୁତ ଦିନ ହେଲାନ ଭିଡ଼ିଓ ନି ଛାଡ଼ୁଥିଲି, କାଏଁଯେ କି ମୋର୍ ଭିଡ଼ିଓ ଅପଲୋଡ଼ କରବାର୍ ଲାଗି ବହୁତ ପ୍ରୋବ୍ଲେମ୍ ହଉଥିଲା, ହେଥିଲାଗି ମୁଇଁ ଭିଡ଼ିଓ ନି ଛାଡ଼ୁଥିଲି। ଆମର୍ ଇଆଡ଼େ ତ ପୁରା ଥଣ୍ଡା ଟିକେ ଟିକେ ଲାଗଲାନ, ଆପଣମାନଙ୍କର୍ ଥି କେନ୍ତା ଲାଗୁଛେ, କେନ୍ତା ଲାଗୁଛେ କହେବେ। କୁଲର୍ ଚଲେଇଥିଲି, କୁଲର୍ ବନ୍ଦ।